ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁର ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ। ମର୍ଣ୍ଣିଂ ଭିଉଟା ଦେଖୁନ୍, ଦିନ ହେଇଥିଲାନ ଗୁରୁବାର, ବର୍ଷା ପାଗ ଲାଗି ରହିଛେ। ଆଉ ମୁଇଁ ବନେଇ ଦେଇଛେ ଏପଟେ ରୁଟି, ଆଉ ତାର୍ ସାଙ୍ଗେ ବନେଇଛେ ଦେଖୁନ୍ ଚକୁଳି ପିଠା। ଯେହେତୁ ମୋର୍ ଆଣ ଟିକେ ରହିଯାଇଥିଲା, ତ ଚକୁଳି ହେଲା ଛଅଟା ଆଉ ରୁଟି ହେଇଛେ ଚାରିଟା। ତାରପରେ ଏଥିରେ ମୁଇଁ ବସେଇ ଦେଲିନ, ଚଣା ସିଝେଇ ଦେଇଛେ, କାଣା କରମି ଯେ ଦେଖାମି ଆପଣଙ୍କୁ। ଆଉ କ୍ଷୀରଟା ବି ଫୁଟେଇକି ରଖିଦେଲିନ ଫ୍ରେଣ୍ଡସ୍ ମାନେ। ତ ଇହାଛିନିକା ନାସ୍ତା ପତ୍ର ବାଢ଼ମା। ଆଜ୍ଞା ଆସିକି ରେଡ଼ି ବି ହେଇଗଲେନ ଦେଖୁନ୍ ଟିଫିନ୍ ଖାଇବାର୍ ଲାଗି। ତ ଚାରିଟା ରୁଟି ଅଛେ, ସବୁ ଖାଇଦିଅ ବୋଲଛେ ମୁଇଁ। ଆଉ ଟିକେ ଆଳୁ ଭଜା ବି ଆମର ରାତିର ରହିଯାଇଥିଲା ଟିଫିନ୍‌ରେ, ତ ସେଟା ରୁଟି, ଚକୁଳି ଆଉ ମାନେ ଆଳୁ ଭଜା ସବୁ ଯାଉଁ ଏନ୍ଜୟ କର୍ମା। ଆଉ ନିଶାକେ ବି ଡକା ହଉଛେ, ସେ ତ ଭଜାରି ଖାଏନି, ସେ ଖାଏବା ଚାହା ଆଉ ଚକୁଳି। ଅନ୍ କଲି, ଲାଇନ୍ ଗଲା। ଅନ୍ଧାର। ମେଘୁଆ ପାଗ ଲାଗି ସବୁଆଡ଼େ ଅନ୍ଧାର ଦେଖାଯାଉଥିଲା, ହେଥିଲାଗି ଗୁଟେ ଲାଇଟ୍ ଜଲେଇଥିଲି, କିନ୍ତୁ ଲାଇନ୍‌ଟା ସବୁବେଲେ ପଲଉଛେନ, ସବୁବେଲେ ଅପ୍ ଡାଉନ୍। ତ ଆଜ୍ଞା ଏନେ ଦେଖୁନ୍, ସବୁ ବାହାର କରିଦେଲାନ ସାମାନ, ଯେନ୍ଟାକି ବିନ୍ଦି ମାନେ ବହୁତ ସାରା ପୁରୁଣା ବିନ୍ଦି ଅଛେ, ଯେନ୍ଟାକି ଅଲଗେଇ କରି ଜରିନୁ ଫେର୍ ନ୍ୟୁ ଜରିରେ ପ୍ୟାକିଂ ହେବା ଫ୍ରେଣ୍ଡସ୍ ମାନେ। ତ ଦେଖୁନ୍, ସେଇ କାମରେ ଲାଗି ପଡ଼ିଛନ୍। ତାରପରେ ତାଙ୍କର୍ ସାଙ୍ଗେ ହେଲ୍ପ କରବାର୍ ଲାଗି ତ ଦରକାର ହେ ଆମକୁ ବି। ତ ଯାଉଁ, ଆଜ୍ଞା ତ ଏନୁ ବିନ୍ଦି ଅଲଗା ଅଲଗି କରୁଛନ୍, ଆମେ ଯାଉଁ ଇହାଛିନିକା ଦୋକାନକେ ଯିମା। ଦୋକାନର ସାମାନ ପତ୍ର ବି ଦେଖୁନ୍, ସବୁ ଏଣେ ତେଣେ ବିଛିଡ଼ି ହେଇକିରି ପଡ଼ିଛେ, ସବୁକେ ସଜାମା ଆଉ ତାଙ୍କର୍ ସାଙ୍ଗେ ବି ହେଲ୍ପ କରି ଲାଗମା। ତ ଇହାଛିନିକା ଦୁକାନ କାମରେ ବିଜି ରହିଯିମା ଫ୍ରେଣ୍ଡସ୍ ମାନେ। ତ ପ୍ଲିଜ୍ ଆପଣମାନେ ବି କଣ୍ଟିନ୍ୟୁ ଥାଉନ୍। ତ ଦେଖୁନ୍, ମୁଇଁ ଦୁକାନର ନଜାରା ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ବାହାର ନଜାରା ବି ଟିକେ ଦେଖେଇ ଦଉଛେ, ଯେନ୍ଟାକି ଦେଖୁନ୍ ପୁରା ବର୍ଷା ପାଗ, ମେଘୁଆ ପାଗ, ବିଲକୁଲ ବି ତାର୍ ମାନେ ଖରା ଦିନ ଭଲିଆ ଲାଗବାର୍ ବି ନାଇଁ। ତ ଏନ୍ତା ଅଲସୁଆ ପାଗରେ କାହିଁ ବି ତ ଯାଇ ନା ହୁଏ। ଆଜ୍ଞା ଏଇଟା ଟାକିଥିଲେ ବଜାର ଯିମି ବୋଲି, କିନ୍ତୁ ମୁଇଁ କହିଲି କି ବର୍ଷା ଛାଡ଼ଲେ ଯାଇକି ଯିବ ବୋଲିକିରି। ତ ଏଇଟା ବାହାର ଆଡ଼େ ଟିକେ ବୁଲି ଯାଇଛେ ଫ୍ରେଣ୍ଡସ୍ ମାନେ। ତ ଯାଉଁ ଆଉ କଥାବାର୍ତ୍ତା ନାଇଁ ହଉନ, ଆଜ୍ଞା ସେପଟେ ତାଙ୍କର୍ କାମ କରୁଛନ୍, ଆମେ ଟିକେ ତାଙ୍କୁ ହେଲ୍ପ କରି ଲାଗମା ଯାଉଁ। ତ ଦେଖୁନ୍, ମୁଇଁ ସବୁ ସାମାନ ପତ୍ର ଏଇଟା ଆଣି ଆଣିକିରି ଏଇଟା ତାର୍ ମାନେ ରଖିତେ ଯାଉଛେ ଦୁକାନରେ ଆଉ ସଜଉଛେ। ଯେନ୍ଥିରେ ଟିକେ ଟିକେ ସାମାନ ଥିସି, ସେଟା ଇହାନେ ସବୁ ଅଲଗେଇ କରି କାଢ଼ବାର୍କେ ପଡ଼ସି, ଆଉ ସେଥିରେ ଯେନ୍ ନ୍ୟୁ ସାମାନ ମାନେ ଆସିଛେ, ସେଟା ରଖବାର୍କେ ବି ପଡ଼ବା। ଆମେ ଯେନ୍ସି ବି କାମ କର୍ମା ଫ୍ରେଣ୍ଡସ୍ ମାନେ, ଘର କାମ ହଉ କିମ୍ବା ଦୁକାନ କାମ ହଉ, କିଛି ବି ବଡ଼ ଦୁକାନ ହେଇଥାଉ କି ସାନ ଦୁକାନଟେ ବି ହେଇଥାଉ, ତାହାକେ ମଝିରେ ମଝିରେ ଏନ୍ତା ସାଫ ସୁତରା କରିକିରି ଯତ୍ନ କରବାର୍ ବହୁତ ଜରୁରୀ ଏ। ଆଉ ଦେଖୁନ୍, ଇଟା ତ ମୋରଟା ଛୋଟ ଏରିଆଟେ, ଆପଣମାନଙ୍କୁ ଦେଖେଇଛେ ବି ମୁଇଁ, ଯେହେତୁ ଇଟା ଦୁକାନ କରବାର୍ ଇଣ୍ଟେନସନ୍‌ରେ ନାଇଁ ଥାଇ ଆମେ, ଆଉ ତଳ ପଟେ ବନା ହେବା, ଆଉ ହେଥିଲାଗି ବୋଲି ନା, ସବୁବେଲେ ଇଟାକେ କେୟାର କରବାର୍କେ ପଡ଼ସି, ଆଉ ଏନ୍ତା ସଜାବାର୍କେ ପଡ଼ସି, ଆଉ ସମସ୍ତେ ଆମେ ଲାଗି ପଡ଼ସୁ। ଜଣକର୍ କାମ ଇଟା ନୁହେଁ ସେ, ସମସ୍ତେ ସମସ୍ତଙ୍କୁ ହେଲ୍ପ କରାକରି ହେଲେ ଯାଇକିରି କାମଟା ବି ଜଲ୍ଦି ଜଲ୍ଦି ହେସି ଆଉ ଭଲସେ ବି ହେସି। ଆଉ ଜଣେ କଲେ ନା ଚିଡ଼ଚିଡ଼ା ବି ଲାଗ୍ବା ତାକେ କି ମୁଇଁ ସବୁବେଲେ କରୁଛେଁ ବୋଲିକିରି। ତ ଯେନ୍ସି ବି କାମ ମାନେ ଆପଣମାନେ ଘରମାନଙ୍କୁ କରୁଛନ୍ ବି ମିଳିମିଶିକିରି ସମସ୍ତେ କରୁନ୍, ଦେଖିବେ ସେଥିରେ ମଜା ବି ଅଲଗା ଏ ଆଉ ସେଥିରେ ଆନନ୍ଦ ବି ଅଲଗା ଏ। ତ ଦେଖୁନ୍, କେତେ ସାରା ନେଲ୍ ପଲିସ୍ ଅଛେ, ସବୁଥିରେ କେନ୍ଥିରେ ଗୋଟେ ଅଛେ, କେନ୍ଥିରେ ଦୁଇଟା ଅଛେ, ସବୁ କାଢ଼ିକିରି ଅଲଗଉଛେ ମୁଇଁ ଏଇଟା, ଯେହେତୁ ନ୍ୟୁ ନେଲ୍ ପଲିସ୍ ମାନେ ବି ଆସିଯାଇଛେ। ଇ ସମୟକେ ମୋର୍ ଯେନ୍ ଘଟଣା ଘଟବାର୍ କଥା ଘଟି ସାରିଥିଲା ଫ୍ରେଣ୍ଡସ୍ ମାନେ, ଆଉ ଆପଣମାନଙ୍କ ସାଙ୍ଗେ ନିଶ୍ଚୟ ସେୟାର କରମି କାଣା ହେଇଛେ ଯେ ବି। ଆଉ ଇ ନେଲ୍ ପଲିସ୍ ମାନଙ୍କୁ ବି କେନ୍ଥି ଚାରିଟା, ପାଞ୍ଚଟା, ଛଅଟା ଅଛେ, ସବୁ ବକ୍ସରୁ ସବୁ କାଢ଼ମି ଆଉ ଅଲଗାତେ ଯିମି। ଆଉ ଯାହା ବିନ୍ଦି ବାହାରତେ ଯାଉଛେ, ସବୁ ଧରି ଧରିକି ମୁଇଁ ଆଜ୍ଞା କନିକେ ବି ଯାଉଛେ। କାଁକରି ବେଲେ ସେ ବିନ୍ଦି କାମରେ ପୁରା ବ୍ୟସ୍ତ ଅଛନ୍। ବିନ୍ଦି ଲଗାବାରଟା ଆଉ ବିନ୍ଦି ସବୁ କାଢ଼ିକିରି ଫିର୍ ସାଇଜ୍ କରବାରଟା ନା ବହୁତ କଷ୍ଟ ଏ। ତାଙ୍କୁ ହେତି ଖାଲି 2 ଘଣ୍ଟା ଲାଗିଗଲା। ମୁଇଁ ତ ସାମାନ ଲଗାବାର୍ ଲାଗି ତ ମାତ୍ର ଅଧା ଘଣ୍ଟା ଲାଗିଗଲା। କାଁକରି ବେଲେ ପ୍ୟାକେଟ୍ ହିସାବରେ ଅଛେ, ସବୁ ସଜେଇ ସଜେଇ କରି ଯାର୍ ଯାର୍ ଜାଗାରେ ସେଟା ଖାଲି ଲଗାବାର୍ ଏ। ତ ଦେଖୁନ୍, ମୁଇଁ ବାର ବାର ମୁଣ୍ଡକେ ଛୁଉଁଛେ, କାଁକରି ବେଲେ ମୋ ମୁଣ୍ଡରେ ବହୁତ ଜୋର ଆଘାତ ହେଇଛେ, ଆଉ ସେଇଟା ଦେଖାମି ଆପଣଙ୍କୁ ଯେତେବେଲେ ମୁଇଁ ସାମାନଟା ଆଣୁଥିଲି ଆଉ କାଣା ହେଇଛି ଯେ ବି। ତ ଏତ୍କି ବେଲକେ ନା ମୋର୍ ମୁଣ୍ଡ ଚକର୍ ଆସି ଯାଉଥାଏ, ଆଉ କାମ୍ କରବାର୍ ଲାଗି ତାର୍ ମାନେ ମନ୍ ନା ଲାଗୁଥାଏ। କିନ୍ତୁ ସବୁ କାମ୍ ସେ ବି କରବେ ବେଲେ ଭଲ୍ ନୁହେଁ। ଆଉ କିଛି କିଛି ଆମେ ଯେନ୍ ଜାଗାରେ ଯେନ୍ଟା ରଖବାର୍ କଥା, ଯେହେତୁ ମୁଇଁ ସବୁବେଲେ ଦୋକାନରେ ବସ୍ସି, ହେଥିଲାଗି ନା, ମତେ ରଖବାର୍କେ ପଡ଼ବା ଇ ଛିଟିପିଟି ସାମାନ ମାନେ। ବାକିଟା ତ ଆଜ୍ଞା ସଜେଇ ଦେସନ୍, କିନ୍ତୁ ସେମାନେ ନାଇଁ ଜାନନ୍ କେନ୍ ସାମାନ କେନୁ ଅଛି ଆଉ କେନ୍ ଡବା କେନ୍ଟା। ମୁଇଁ ସବୁ ଜାନିଛେ, ଯେହେତୁ ସବୁବେଲେ ଦୁକାନରେ ମୁଇଁ ହିଁ ବସ୍ସି। ତ ଦେଖୁନ୍, ଇୟରିଙ୍ଗସ୍ ଯେନୁ ଯେନ୍ଟା ରହବାର୍ କଥା ରହିଛେ, କିନ୍ତୁ ଏତ୍କି ବେଲକେ ମୋ ମୁଣ୍ଡ ପୁରା ବୁଲେଇ ବସିଥିଲାନ। ଆଉ କିଛି ସାମାନ ଥିଲା ବ୍ୟାଗ୍‌ରେ, କିନ୍ତୁ ସେ ସବୁ ରଖବାର୍କେ ବି ଆଉ ମୋର୍ ମାନେ ପେସେନ୍ସ ବି ନାଇଁ ଥାଇ, କିନ୍ତୁ ଫିର୍ ବି ମୁଇଁ ରଖତେ ଯାଉଥାଏ। କିନ୍ତୁ କାମଟେ କରୁଥିବ ବେଲେ ସେଟା ନାଇଁ ସାରବାର୍ ତ ନା ମନଟା ବି ନାଇଁ ଭରିଥାଏ ନ। କିନ୍ତୁ କାଁ କରବି, ମୁଣ୍ଡଟା ଏତେ ଜୋର୍ ପେନ୍ ହେଲା ଯେ ବାଧ୍ୟ ହେଇକିରି ଅଧାଥି ରଖଲି ଆଉ ପଲା। ମୋର୍ ଇଟା ଦରଦ ହଉଛେ ଦେଖ। ତକଲିଫ ସେ ତକଲିଫଟେ। ବର୍ଷା ହେଇଗଲା, ଆମର୍ ଲିସା ଏଥିରେ ପାଠ ପଢ଼ି ନା ଆଇଲେ। ପାଠ ପଢ଼ବାର୍ ଗଧ ନମ୍ବର 1। ମୋର୍ ବାପା କାଁ କରୁଛନ୍ ଦେଖିନି। ବାପା, କାଁ କରୁଛ? ବାପା ପେଟ୍ ପିଟୁଛନ୍। ବାପା ପେଟ୍ ପିଟୁଛନ୍, ଦେଖ ଗାଇସ୍। ତ ଆମେ ଏବେ ରାନ୍ଧୁଛୁ ଗାଇସ୍, ଦେଖ ଗାଇସ୍। ଗାଇସ୍ ବୋଲେ, ଗାଇସ୍ ବୋଲେ କାଣା, ଗାଇସ୍? ଦେଖ ଗାଇସ୍, ଏଟା ପିଆଜ କଟେଇକିନା ରଖା ହେଇଛେ ଗାଇସ୍। କାଣା ରନ୍ଧାବା ମୁଇଁ ନା ଜାନି ଗାଇସ୍। ଏଟା ବରି ଥୁଆ ହେଇଛେ ଗାଇସ୍। କାଣା ରନ୍ଧାବା? ଏଟା ଟିକଲି ପଡ଼ିଛେ ଗାଇସ୍। ଇନୁ ଗୁଟେ ପୁତଲି ପଡ଼ି ଯାଇଛେ ଗାଇସ୍। ସୁଇସାଇଡ୍ କରି ନେଇଛେ। समझ रहे हो? ଇଟା ଦେଖ କେନ୍ତା ବଗରେଇଛନ୍ ଇମାନେ, ମାନେ କିଛି ସଫା ରଫା କରିକିନା ନାଇଁ ରଖବାର୍, ଖାଲି ସବୁକେ ପକେଇ ନେଇଛନ୍ ଗାଇସ୍। ରୋଷେଇବାସ ଦେଖମା ଯାଉ ଫ୍ରେଣ୍ଡସ୍ ମାନେ କେତେ ଦୂର ଗଲା ଯେ। ବାଇଗଣ କାଟିକରି ମୁଇଁ ରଖିଛେ, ଭାତ ହେଇଗଲାନ। ଏପଟେ ଦେଖୁନ୍ ମୁଇଁ ଦହି ଗୋଳେଇକି ରଖିଛେ, ଯେହେତୁ ମୁଇଁ କରମି ଦହି ବାଇଗଣ। ସାୟଦ ଏଇଟା ରୋଷେଇ କଲା ବେଲେ ଆପଣମାନଙ୍କ ସହ ସେୟାର ବି କରି ନା ପାରେ, ହେଥିଲାଗି ଆଗୁଆ ଟିକେ ଦେଖେଇ ଦଉଛେ ଆପଣଙ୍କୁ। ଆଉ କାଣା କାଣା ରୋଷେଇ କଲିନ ଦେଖମା ଯାଉ। ଲାଇନ୍ ଅପ୍ ଡାଉନ୍ ଲାଗି ମୁଇଁ ବିଲକୁଲ ବି ଆଉ ଆଜି ଇଣ୍ଡକ୍ସନ୍ ନା ଜଲିନ, ସିଧା ସବୁ ଗ୍ୟାସ୍ରେ କରୁଛେ। ତ ଇଟା ବସିଛେ ମୋର୍ ବେସର, ଯେନ୍ଥିରେ ଛୋଟ ଚଣା, ପିଆଜ, ଆଳୁ ଆଉ ବହୁତ ସାରା ବଡ଼ି ଆଉ କଞ୍ଚା ଲଙ୍କା ବହୁତଟେ ଦିଆହେଇଛେ, ଆଉ ସୋରିଷ ବଟା ଦିଆହେଇଛେ, ଆଉ ବେସର ଟିକେ କରିଛେ। ତାରପରେ ଏପଟେ ଦେଖୁନ୍ ଛୋଟ ଚଣା, ଆଲୁ ଆଉ ସୋୟାବିନ୍ ଦେଇକରି ମୁଇଁ ବନେଇ ଦେଇଛେ ସବଜି। ନିଶା ପଚରୁଛେ ଦେଖୁଛନ୍, ମଟର ଚନା ଦେଇଛୁ କା ବୋଲି, ସେ ବିଲକୁଲ ମଟର ଚନାକେ ପସନ୍ଦ ବି ନା କରେ। ତ ଇଟା ଲଟପଟ ହେଇକରି ଆଉ ଟିକେ ହେବା ଫ୍ରେଣ୍ଡସ୍ ମାନେ, ତାରପରେ ଯାଇକରି ଇଟା ବନ୍ଦ କର୍ମା। ଆର୍ ଏପଟେ ଦେଖମା ଯାଉ କାମ କେତେ କେତେ ଦୂର ଗଲାନ ଯେ। ତ ଦେଖୁନ୍ ବହୁତ ସାରା ୱେଷ୍ଟେଜ୍ ଜରି ଆମର ପଡ଼ିଛେ, ବିନ୍ଦିର କେତେଟେ ବାହାରଲା ଦେଖୁନ୍। ଏବା ଫେର୍ ସେଟା ପଡ଼ିଯାଇଛେ ହୋ। ହଁ, ହେଟା କଲରା ଲତା। ଠିକ୍ ସେଟା ବାନ୍ଧ ନ। ରଖ, ରଖ, ଫେର୍ କଲରା ହେବା। देखो, उसको ऐसे लगाएंगे, ऐसे लगाएंगे तो। ହେବା। ପ୍ରେସର ନା। କେତେ ଜୋର୍ ଇଟା ପିଟି ହେଇଛେ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆଉ ପୁରା ଇ ଜାଗା ପେନ୍ ହେଇକରି ଗୁଟେ ସାଇଡ୍ ଆଖି ବି ପୁରା ମୋର୍ ପେନ୍ ହେଇଯାଉଛେ। ଆଉ କେନୁ ପିଟି ହେଲି ଆଉ କେନ୍ ହିସାବରେ ପିଟି ହେଲି ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେଉଛେ ଦେଖୁନ୍। ଆପଣମାନେ ଦେଖିଥିଲେ ଇନୁ ଆମର ସବୁ ଦୁକାନର ସାମାନ ଥିଲା, ବେଗ୍ଟା ଇନୁ ନଥିଲା। ତ ବେଗ୍ଟା ଧରିକି ଯେତେବେଲେ ଠିଆ ହେମି ବୋଲିଥିଲି, ପୁରା ଇନୁ ଏତେ ଜୋର୍ ପିଟି ହେଲା ଯେ ମୋର୍ ଆଖ୍ ସବୁ ପୁରା ଅନ୍ଧାର ହେଇଗଲା 15 ମିନିଟ୍ ତକ୍ ପୁରା, ଆଉ ଆଖିରୁ ପାଣି ବି ବାହାରିଗଲା। ଏତେ ଜୋର୍ ଇନୁ ତାର୍ ମାନେ ପିଟି ହେଲା ମୁଣ୍ଡଟା। ଆଉ ଭଲେ ତାଲୁ ତୁଲାନୁ ପିଟି ନା ହେଲା ବୋଲୁନ୍ ତ, କି ଆଖି ଉଖା ପିଟି ନା ହେଲା, ବଚିଗଲି ଆଜି ବଡ଼ ବିପଦଟେନୁ ବୋଲି ଭାବୁଛେଁ ମୁଇଁ। ତ ଇନୁ ବେଗ୍ଟା ଥିଲା ତାର୍ ସୁତ୍ରେ, ମୁଇଁ ନା ଦେଖିକରି ଇଟା ଉଠଲି, ହେଥିଲାଗି ଫଳ ବି ପାଇଲି। କି ଚାହିଁକରି ଟିକେ କାମ୍ କରବାର୍ କଥା। ଆଉ ହରବରୀରେ ଗଡ଼ବଡ଼ି ଯେନ୍ ବଲସନ୍ ପୁରା ହେଟା ହେଲା। ଆଉ ଇନୁ ବେଗ୍ଟା ଥିଲା, ହେନୁ ଆଜ୍ଞା ମାନେ ସେ ବିନ୍ଦି ଫିନ୍ଦିର ସବୁ କାମ୍ କରୁଥିଲେ ବେଲେ ମୁଇଁ ଇନୁ ଧରିକିରି ଧାଇଁକିନା ଉଠିକିରି ଦୁକାନ୍କେ ଯିମି ବୋଲୁଥିଲି, ଆଉ ପୁରା ଇନୁ ଏତେ ଜୋର୍ ପିଟି ହେଲା ଯେ ମୋର୍ ମୁଣ୍ଡ କାଣା ହେଇଛେ ଦେଖିଲେ ଆପଣମାନେ। ଆଉ ଆଜ୍ଞା ତ ଗଲେନ ବଜାର, ମୁଇଁ ଲାଇଟ୍ ଫାଇଟ୍ ସବୁ ବି ଦୁକାନ୍ର ବନ୍ଦ କରିଦେଉଛେ, କାଏଁ ବୋଇଲେ ଦୁକାନ୍, ସରି, ଲାଇଟ୍ ଆନା ଜାନା ସବୁ ତାର୍ କାମ୍ ଚାଲିଛେନ। ତ ଦୁକାନରେ ତ ସବୁ ସାମାନ ଆମର୍ ଲାଗିଗଲାନ, ଦେଖିପାରୁଥିବେ। ଆଉ ବିନ୍ଦି ବି ଆମେ ଏନ୍ତା ସେଟ୍ କରିଦେଲୁ, ଏପଟ ସାଇଡ଼୍ରେ 5 ଟଙ୍କିଆ ରଖିଦେଲୁ, ଏପଟ ସାଇଡ଼୍ରେ ଆମେ 10 ଟଙ୍କିଆ ରଖିଦେଲୁ। ଦୁହିଟା ଗୁଟେ ବେଣ୍ଡଲ କଲା ବେଲେ ବହୁତ ସାରା ବିନ୍ଦି ହେଇଯାଉଛେ, ଆଉ ବହୁତ କେଚଡ଼ା ହେଇଯାଉଛେ ତାର୍ ମାନେ ସମସ୍ତେ ଯେତେବେଲେ ବାଛୁଛନ୍। ତ ଇନୁ ଗୁଟେ ହୁକ୍ଟେ ଥିଲା, ଯେନ୍ଟାକି ଦେଖୁନ୍ ଇନୁ ଡବଲ୍ ଟେପ୍ ଦେଇକିରି ସେ ହୁକ୍ଟା ଲଗା ହେଇଛେ, କାନ୍ଥରେ କଣ୍ଟା ନା ପିଟୁ ବେଲେ ଆଜ୍ଞା, ଆଉ ଏଇଟା ଏନ୍ତା କରି ଉଲା ହେଇଛେ। ତ ବର୍ଷା ଟିକେ ଏହାନି ଛାଡ଼ିଛେ ଆଉ ଟାଇମ୍ ହେଇଛେ 11 ବାଜିକରି 20 ମିନିଟ୍। ଆଉ ଆଜ୍ଞା ଗଲେନ ବଜାର, ବଜାରରୁ ଆସଲେ ସେ ଗାଧୁଆ ପାଧୁଆ କରବେ, ତାରପରେ ଯାଇକରି ଖାନା ପିନା ହେବା। ଆଉ ରୋଷେଇବାସ ତ ଦେଖିଲେ କାଣା କାଣା କରିଛେଁ ଯିବି ମୁଇଁ। ବାଦାମ ଭଜା ବସିଛେ ଫ୍ରେଣ୍ଡସ୍ ମାନେ, ଯାଉଁ ଦେଖମା ବାହାର ନଜାରା ଟିକେ। ଲାଇଟ୍ ଫାଇଟ୍ ତ ସବୁଆଡ଼େ ବନ୍ଦ ଅଛେ। ଆଉ ସବେ ଗଡ଼ପଡ଼ ହେଇଥିଲୁ, ଟିକେ ରେଷ୍ଟ ନେଇଥିଲୁ, ତାର୍ ମାନେ ଉଠଲୁ ନ ବି। ଆଉ ଦେଖୁନ୍ ମୋର୍ ଇଟା ବରଫ ଫରଫ ସବୁ ଦିଆ ହେଇଥିଲା, ତ ଟିକେ ଦବିଛେ, କିନ୍ତୁ ଇ ସବୁ ଏରିଆ ଯାକର ସବୁ ପେନ୍ ହଉଛେ। ମେଡ଼ିସିନ୍ ଫେଡ଼ିସିନ୍ ନାଇଁ ଖାଇବାର୍ ବୋଲେ ତ ଧୀରେ ଧୀରେ ହେନ୍ତାକେ ଦବି ଯିବା। ଆଉ ବର୍ଷା ଦେଖୁନ୍ ଷ୍ଟାର୍ଟ ଆର୍ ହେଇଗଲାନ। ଦେଖୁନ୍ ଝିପ୍ ଝିପ୍ ବର୍ଷା ଫେର୍ ଷ୍ଟାର୍ଟ ହେଇଗଲାନ। ମାନେ ବର୍ଷା ଦିନେ କି ଖରା ଦିନେ କିଛି ବି ମାନେ କେହି ବି ଭାବି ନା ପାରବା କିନ୍ତୁ ଯେନ୍ ସିଜନ୍ରେ ସେଟା ହେଲେ ନା, ଭଲ୍ ଲାଗ୍ସି ବୋଲିକିରି ଆମେ ସମସ୍ତେ ଜାଣିଛୁ। ଇହାନି ଖରା ଦିନରେ ଯଦି ଜୋର୍ ଜୋର୍ ଖରା ହେତା, ଆମେ ଗରମ ପଛକେ ଇଆଡ଼େ ସହି ନା ପାରୁଥିତା, ସମସ୍ତେ ଏପଟ ସେପଟ ହେଇଯାତା। କିନ୍ତୁ ଖରା ହେଲେ, ଖରା ଦିନର ମଜା ଗୁଟେ ଅଲଗା ଲାଗ୍ସି। ଆଉ ବର୍ଷା ଦିନରେ ବର୍ଷା ହେବାର୍ କଥା, ଶୀତ ଦିନରେ ଶୀତ ହେବାର୍ କଥା, କିନ୍ତୁ ଇହାନି ସବୁ ଉଲ୍ଟା ହେଇଯାଉଛେ। ଆଉ ଦେଖୁନ୍, ଖରା ଦିନର ଅନୁଭୂତି ଟିକେ ଟିକେ ଆସି ବସିଥିଲାନ, ତାର୍ ମାନେ ବହୁତ ଗରମ ହେଲାନ, ବହୁତ ଗରମ ହେଲାନ, ସମସ୍ତେ କହିଥିଲାନ। ଫେର୍ କେନ୍ତା ଇହାନି ଶୀତ ଆଉ ତାର୍ ମାନେ ବର୍ଷା ପୁରା ଲେଉଟି ଆଇଛେ। ଆଉ ଇହାଛେନ୍ ଘୋଡ଼େଇ ହେଇକରି ଶୋଇବାର୍କେ ପଡୁଛେ। ମାନେ ଇଟା ତ ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଏନ୍ତା ଲାଗଲାନ, ଯେନ୍ଟାକି ଆମେ ଇହାଛେନ୍ ଦୁଇପହର ବେଲା ବିନା ଫ୍ୟାନ୍ରେ ଚୈତ ମାସର୍ ତାର୍ ମାନେ ଖରା ଦିନେ ଦେଖୁନ୍, ଆମେ ଇହାନି ବେଡ଼ସିଟ୍ ଘୋଡ଼େଇକରି ଶୋଉଛୁ, ଯେନ୍ଟାକି ଆଜ୍ଞା ଶୋଇଛନ୍, ଦେଖେଇ ବି ଦେମି ଆପଣମାନଙ୍କୁ। ସମସ୍ତେ ଆମେ ଇହାନି ଘୋଡ଼େଇକରି ଶୋଇଥିଲୁ ବି, ମାନେ ଶୀତରେ ଏତେ ହଲି ଯାଉଥିଲୁ ଯେ। ଆଉ ଏନ୍ତା ମୌସମ ହେଇଛେ ଯେ ନା, ଇଟା ଦେହ ପା ବି ବହୁତ ଖରାପ ହେବା। ତ ଯାଉଁ ଫ୍ରେଣ୍ଡସ୍ ମାନେ, ବେଶୀ କଥାବାର୍ତ୍ତା ହେଇ ବସଲେ ସିଆଡ଼େ ମୋର୍ ବାଦାମ ହେଇଯିବା ସବୁ ଚୁରମାର, ମାନେ ପୋଡ଼ିକିରି ପୁରା ଖାର୍ ହେଇଯିବା। ଫିର୍ କାଣା ରାତିରେ ରୋଷେଇ ବି କର୍ମା, ସେଟା ବି ଦେଖମା। ଦେଖମା ଆଜ୍ଞା କେନ୍ତା ଶୋଇଛନ୍ ଯେ। ଦେଖୁନ୍, ମୁଇଁ ଲାଇଟ୍ ଫାଇଟ୍ ସବୁ ବନ୍ଦ କରିଦେଇଛେଁ, ଆଉ ବ୍ୟାକ୍ କ୍ୟାମେରାର ଲାଇଟ୍ଟା ଅନ୍ କରିଦେଇଛେଁ। କେନ୍ତା ଆଜ୍ଞା ପୁରା ଘୁଙ୍ଗୁଡ଼ି ମାରି ମାରି ବେଡ଼ସିଟ୍ ଘୋଡ଼େଇ ହେଇକରି ଶୋଇଛନ୍, ଆଉ ଫ୍ୟାନ୍ ପୁରା ବନ୍ଦ ବି ଅଛେ। ଦେଖିଲେ ଆପଣମାନେ, ଫିର୍ ବି ତାର୍ ମାନେ ଶୀତ ବହୁତ ଜୋର ହଉଛି। ଏଇଟା କଳି ଯୁଗ, କଳି ଯୁଗ, ସବୁ ଅସମ୍ଭବ କାମ ମାନେ ଇହାଛିନିକା ହଉଛେ। ଆମର ବାଦାମ ହେଇଗଲା ନା ରେଡି। ଫ୍ରେଣ୍ଡସ୍ ମାନେ, ଆପଣମାନେ କଣ୍ଟିନ୍ୟୁ ଥାଉନ୍, ମୁଇଁ ଯାଏ। ଆଜି ଫ୍ରେଣ୍ଡସ୍ ମାନେ, ଗୋଟେ ପରେ ଗୋଟେ କାମ ଷ୍ଟାର୍ଟ ହେଇଯାଉଛେ ଆମର। ଦୋକାନ କାମ ତ ପୁରା ଫିନିଶ୍ଡ ହେଲା। ଆଜି ଯାଉଁ ବଡ଼ି କାମ ବି ସାରିଦେମା, ଯେହେତୁ ଆଉ ଖରା ବିଲକୁଲ କରବାର୍ ନି। ତ ଦେଖୁନ୍, ଡବା ମାନେ ଆଜ୍ଞା ବାହାର କଲେନ, ସବୁ ସଫା ସୁତରା କରବାର୍ ଲାଗି। କାଁ କରି ବେଲେ ଅରୁଆ ଚାଉଳ ଏଇଟା ବହୁତ ସାରା ଅଛି ଆମର, ଯେନ୍ଟାକି ଏଇନା ନବୀନ ବାବା ଆଣି ଦେଇଥିଲେ ପିଠା ପୁଠି କରବ ବୋଲିକରି। ତ ଏଇ ଅରୁଆ ଚାଉଳ ଆଉ ମାନେ ଗୁଟେ ଡବାରେ ରଖିଦେମା, ବଡ଼ି ବି ଡବାରେ ରଖିଦେମା। କାଁ କରି ବେଲେ ଖରା ଯଦି ହେତା ବେଲେ 2ରୁ 4 ଦିନ ବଡ଼ିକେ ଶୁଖାବାର୍ ଥିଲା, ଆଉ ଯେନ୍ଟାକି ଆଉ ଶୁଖି ବି ନା ପାରବାର୍। ସବୁବେଲେ ତ ବର୍ଷା ପାଗ ଲାଗି ରହିଛେ, ତ ବାହାରେ ରହିଲେ ବଡ଼ିଟା ଆହୁରି ଖରାପ ହେଇଯିବା। ହେଥିଲାଗି ଡବା ମାନେ ବାହାର କରାହେଇକରି ସବୁ ଇହାନି ସଫା ରଫା କରାହେଇକରି ଏଥିରେ ଭରା ହେବା। ତ ଇ କାମ ବି ଆଜି ଷ୍ଟାର୍ଟ ହେବା। ତ ଯାଉଁ ଦେଖମା ଡିନର ଲାଗି କାଣା ହେଇଛେ ରେଡି। ସବଜି ତ ମୋର ଅଲରେଡ଼ି ଅଛେ, ଯେନ୍ଟାକି ମୁଇଁ ତରକାରୀ ବନେଇଥିଲି ମାନେ ସକାଳେ। ତାରପରେ ଦେଖୁନ୍, ମୋର ବେସର ବି ରହିଯାଇଛେ। ତାରପରେ ଏପଟେ ମୁଇଁ ଅଟା ଦଳି କରି ବି ରଖିଦେଲିନ, ଯେନ୍ଟା ବନାମି ମୁଇଁ ରୁଟି। ତ ରୁଟି ବନାମା ରାତିରେ, ଆଉ ତରକାରୀ ପତ୍ର ବି ଦେଖିଲେ କାଣା ଅଛେ। ଯାଉଁ ପହଲା ଇ କାମଟା ସାରମା।